ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ। ମୁଇଁ ସଂଯୁକ୍ତା ଆପଣମାନକୁ ସ୍ୱାଗତ କରୁଛେ ଫେର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍କେ। ତ ଚାଲୁନ୍, ଆଜି ହେଇଗଲାନ ଡିସେମ୍ବର 7 ତାରିଖ, ଆଉ ଦିନ ହେଇଗଲାନ ବୁଧବାର। ତ ଆଉ ଗୁଟେ ଲାଷ୍ଟ ପାଲି ଗୁରୁବାର ଅଛେ। ତ ଆଜି ଫେର୍ ସଫା ସୁତର କର୍ମା। ତ ମୁଇଁ ଘର ଦ୍ୱାର ବନ୍ଧେଇ ସାରିଲିନ, ପୁଛବି ଟିକେ ଇହାଦେକା, ଖୁରିକିନା ବି ସବୁ ସଫା କଲିନ। ତ ଘର ଦ୍ୱାର ପୁଛମା, ତାପରେ ଗାଧମା। ତ ଚାଲୁନ୍ ଯିବା, କାମ କବାରେ ଟିକେ ଲାଗି ପଡ଼ୁ। ତାରପରେ ଗଧା ପଧା ନାଇକେ। ଆଜ୍ଞା ଉଠିକରି ଚା ଟିକେ ଦେଲି ଗଲେ ପିଇଲେ, ଆଉ ସେ ମୋବାଇଲ ଦେଖୁଛନ୍। ଆଉ ଖୁରିକିନା ଖଡ଼ଦୁ ଖାଲି କଢ଼େଇଟେ ଅଛେ, ଭଲସେ ମାଜବି। ତ ଦେଖୁଛେ ଆପଣମାନଙ୍କୁ, କଢ଼େଇ ଖାଲି ଅଛେ ମାଜବି, ଆର୍ ଟିକେ ସବୁ ସଫା ସୁତର କରି ସାରିଛେ। ତ ଚାଲୁନ୍, ଘର ଦ୍ୱାର ଟିକେ ପୁଛାପୁଛି କରିଦଉଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଫେର୍ ଥରେ ଆପଣମାନଙ୍କୁ ନ୍ୟୁ ଫ୍ରେଶ୍ ବ୍ଲଗ୍କେ ସ୍ୱାଗତ। ଆଉ ଇହାଦେ ମୁଇଁ ଗାଧି ଗୁଧା କରି ପୁରା ରେଡି। ଆଉ ପୂଜା ପାଠ ନି କରବାର୍ ତେ ଆଜ୍ଞା ଟିକେ ନାସ୍ତା ଟିକେ ଜଲ୍ଦି କର ବୋଇଲେ ଏଟା ମୁଇଁ ଆସିଛେ କିଚେନ୍। ଆଉ ଦେଖିପାରୁଥିବେ ଆପଣମାନେ, ମୁଇଁ ଅଛେ କିଚେନ୍ରେ। ଆଉ ନାସ୍ତାରେ ମୁଇଁ ସିମେଇ ହିଁ ବନାମି। ଦେଖୁନ୍, ଆନିଛେ ସିମେଇ, ତ ବନାମା। ତ ଚାଲୁନ୍, ନାସ୍ତା ବନାସେ, ତାପରେ କଥାବାର୍ତ୍ତା ହେବା। ତ ଫ୍ରେଣ୍ଡସ୍, ଦେଖୁନ୍, ମୋର୍ ସିମେଇଟା ହେଇଗଲାନ, ଆଉ ଏଟା ଆଜ୍ଞା ଲାଗି ଥଣ୍ଡା କରିଛେ। ଆଜ୍ଞା ଥଣ୍ଡା ହେଲେ ଖାଇବେ, ଆଉ ଜଲ୍ଦି ଗଲା ଯିମି ବୋଲଛନ୍। ତ ଟିକେ ଅଟକେଇଛେ ଆଜ୍ଞାକେ, ଦେଖିପାରୁଥିବେ ଆପଣମାନେ। ପବନ କେନ୍ତା ମାରୁଛେ ଦେଖ। ହଁ। ପଛାଡ଼ି ଆସିବି। ସକାଲୁ ସକାଲୁ ଗାଡ଼ି ଷ୍ଟାର୍ଟ ହେବାଟା ମୁସ୍କିଲ ହେ ନା? ଧନ, ବାଇ। ତ ଫ୍ରେଣ୍ଡସ୍, ଆଜ୍ଞା ପଲାଲେ, ଆଉ ମୁଇଁ ବି କପଡ଼ା ଲତା ସବୁ ସୁଖାଲି, ପୂଜା କଲି, ଆଉ ଇହାଦେ ଚାଲୁନ୍ ନାସ୍ତା ଟିକେ କରିଦେମା। ତ ଯାଅ ନାସ୍ତା କର୍ମା ପହେଲା। ହ୍ୟାଲୋ ଫ୍ରେଣ୍ଡସ୍, ଏହା ଦେଖୁନ୍, ଟାଇମ୍ ହେଇଗଲାନ, 12 ବାଜିଲାନ, ଆଉ ଥଣ୍ଡା ବି ବହୁତ ଲାଗୁଛେ ଆଜକା, ପବନ ମାରୁଛେ। ମୁଇଁ ସ୍ୱେଟର ଲଗେଇ ଦେଇଛେ ଏହା ଦେଖା। ଆଉ ଦେଖୁନ୍, ଚାଉଲ ଲଗେଇଛେ, ତେଲ୍ ବି ଲଗେଇଛେ, ଆଉ ଚନା ଟିକେ ବୁତୁରେଇଛେ, ବୁତୁରବା ବେଲେ ରାନ୍ଧବି। ନାଇଁ ତ କାଣା ରାନ୍ଧମା? ଏଇ ଦେଖୁନ୍, ଶିମ୍ବ ଅଛେ, ଆଳୁ ଅଛେ, କୁବି ଅଛେ, ଟମାଟର ବି ଅଛେ। ଦେଖୁନ୍ କାଣା କାଣା ରାନ୍ଧମି ଯେ। ତ ଚାଲୁନ୍, ବ୍ଲଗ୍ରେ କଣ୍ଟିନ୍ୟୁ ରହୁନ୍। ଫ୍ରେଣ୍ଡସ୍, ଦେଖୁନ୍, ଭାତ ଦାଇଲଟା ହେଇଗଲାନ, ଆଉ ବନ୍ଧା ଥିଲା, ତ ମୁଇଁ ବନ୍ଧାକେ ସନ୍ତଲି ଦେବି ଟିକେ, ପାଉଡର ମସଲା ମାନେ ଦେଇକରି। ତ ଏଇଟା କଢ଼େଇ ବସେଇଛେ, ବନ୍ଧା, ବାଇଗଣ, ଆଲୁ କରି କାଟିଛେ, ଆଉ ପାତଲଘଣ୍ଟା ଦେଇକରି ଏଇଟା ସନ୍ତଲା ହେବା, ଦେଖୁଥିବେ ଆପଣମାନେ। ଫ୍ରେଣ୍ଡସ୍, ଦେଖୁନ୍, ବନ୍ଧା, ବାଇଗଣ, ଆଲୁ, ପାତଲଘଣ୍ଟାକେ ସବୁ ମିକ୍ସ କରିକି ଭଲସେ ଭାଜଲି। ଆଉ ତାପରେ କିନି ହଳଦୀ ପାଉଡର, ମିର୍ଚା ପାଉଡର, ଧନିଆ ପାଉଡର ଦେଲି, ଜିରା ପାଉଡର, ଆଉ ତାକେ ସିଝବାର୍ ଲାଗି ଛାଡ଼ି ଦେଇଛେ। ଆଉ ସିଝିଗଲା ଭଲସେ। ଦେଖିପାରୁଥିବେ, ଭାତ, ଡାଲି, ବନ୍ଧା ସନ୍ତଲା କରିଛେ ଆଉ ପାତଲଘଣ୍ଟା ପୁଡ଼ା। ତ ଚାଲୁନ୍, ଆଉ ଲେମ୍ବୁ, ଲୁଣ, ଲଙ୍କା, ପିଆଜ ଖାଇଦେମା। ତ ଚାଲୁନ୍। ଦେଖୁନ୍ ଫ୍ରେଣ୍ଡସ୍, ଆଜ୍ଞା ଆସ୍ଲେନ ଆଉ ଗାଧି ଗୁଧା କରି ସେ ବସ୍ଲେନ ବି, ଆଉ ତାଙ୍କୁ ଖାଇବାର୍କେ ବି ଦେଲି। ଆଉ ନଲି ଟିକେ ଛାନ ବୋଇଲେ ନଲି ଫେର୍ ଛାନ୍ଲି, ଆଉ ତାପରେ ଖାଇଲୁ ଆମେ। ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଆଜ୍ଞା ଖାଇ ସାରଲେ ଆଉ ମତେ ଟିକେ ଭୋକ୍ ନି କରୁଥେ ବୋଇଲେ ଟିକେ ଯାଉ ଆର୍ ଖାଇମି ବୋଇଲି। ଆଉ ମୁଇଁ ଗୁଟେ ଥାଲିରେ ସବୁ ବାଢ଼ି ଆନିକରି ଖାଇଦେଲି। ଦେଖୁନ୍। ଗୁଡ୍ ଇଭିନିଂ ସମସ୍ତଙ୍କେ। ଆଉ ଇହାଦେ ଟାଇମ୍ ହେଇଗଲାନ 8:15 ହେଲାନ। ଆଉ ଚନା ଆଳୁର ସବଜି ବନାମି ମୁଇଁ, ମଟର ତରକାରୀ। ଚନା ଆଳୁ ସିଝେଇଛେ, ସିଟି ମାରୁଛେ ଆଉ ବାଜି ଶୁଭୁଥିବା। ଆଉ ଇହାଦେ ଆମେ ଲାଇଭ୍ ଆସିଥିଲୁ, ଆମର୍ ଚ୍ୟାନେଲ୍ରେ ଅପସନ୍ ଥିଲା, ପରଦିନ ଦେଖିଲୁ ତ ଲାଇଭ୍ ଟିକେ ଆସୁ ବେଲେ ଆପଣମାନେ ଥିଲେ, ଆମର୍ ସାଙ୍ଗେ ଯୋଡ଼ି ହେଇଥିଲେ। ତ ଏନ୍ତା ସବୁବେଲେ ପ୍ୟାର୍ ସପୋର୍ଟ କରୁନ୍। ଆଉ ଇହାଦେ ଚାଲୁ ରାନ୍ଧମା, 8:30 ହେଲାନ। ଆଉ ଦେଖୁନ୍ କାଣା ବନାମି ଯେ। ଏଇଟା ତ ଆଲୁ ଆଉ ମଟର ସିଝୁଛେ, ଏନେ ଅଟା ବାହାର କରିଛେ, ଅଟା ସରିଗଲାନ ତ କେଜିଏ ଅଟା ଏଇଟା ଆନିଥିଲି, ଘରୁ ଆନିଥିଲୁ ବାଲ୍ଟି ଅଟା, ତ ବହୁତ ଦିନ ଗଲା ସରିଗଲା। ତ ଇ ଅଟାର ରୁଟି ନିକେ ଲାଲ୍ ବେଶୀ ନି ହୁଏ, ଆରୁ ପିସାଲା ଗହମର ଅଟା ପିସାଲେ ସାଙ୍ଗେ ସାଙ୍ଗେ ବହୁତ ବଢ଼ିଆ ଆଏସି ରୁଟି। ତ ଆଶୀର୍ବାଦ ଅଟା ଏଇଟା ବହୁତ ବଢ଼ିଆ ବି ଲାଗ୍ସି, ଚକ୍କି ପ୍ରେସ୍ ଅଟା। ତ ରୁଟି ବନାମା, ରୁଟି ଆଉ ତରକାରୀ ବନାମି। ତ ଚାଲୁନ୍, ରୁଟି ତରକାରୀ ବନେଇଦେମା। ରୁଟି ବେଲି ସାରିଦେଲି ସବୁ, ଆଉ ଗୁଟେ ଗୁଟେ କେତେ ବେଲୁଥିମି ବୋଲିକରି ଦେଖୁନ୍, ବେଲିଛେଁ ଆଉ ରୁଟିଟା ବନାମି। ଆଉ ରୁଟି ବନେଇ ସାରସି, ତାପରେ ବନାମା ତରକାରୀ। ଟାଇମ୍ ହେଲାନ 9:15 ହେଇଗଲାନ, ଆଉ ମୁଇଁ ରୁଟି ସବୁ ବନେଇ ସାରିଲିନ, ଆଉ ଇହାଦେ ତରକାରୀ ବନାମି। ତ ଚାଲୁନ୍, ତରକାରୀ କେନ୍ତା ବନଉଛେ ଦେଖଉଛେ ଆପଣମାନଙ୍କୁ ମୁଇଁ। ଫ୍ରେଣ୍ଡସ୍, ଦେଖିପାରୁଥିବେ ଆପଣମାନେ, ଇ କରେଇରେ ନିକେ ମୁଇଁ ନଲି ଛାନିଥିଲି, ଲୁହାର କରେଇ ଏଇଟା। ତ ଏଇଥିରେ ହିଁ ମୁଇଁ ତରକାରୀ ରାନ୍ଧିଦେସି କହିଲେ, ଫେର୍ କେତେ କରେଇ ମାଜୁଥିବି ବୋଲି। ଆଜି ବୁଧବାର, ଫେର୍ ସବୁ କାମ୍ କରବାର୍ ପଡ଼ବାର୍ ଆଜ୍। ତ ଆଉ ଏଇଟା ମୁଇଁ ମସଲା ବାଟି ଦେଇଥିଲିନ, ଆଉ ଧନିଆ ପତ୍ର ଟିକେ ଦେଲେ ବଢ଼ିଆ ଲାଗ୍ସି, ତ ଧନିଆ ପତ୍ର ବେଶୀ ଥିଲା ତ ଟିକେ ଦେଇ ଦେଇଥିଲି। ତ ଶାଗୁଆ ଦିଶୁଥିବା ମସଲା, ଆପଣମାନେ ଦେଖିପାରୁଥିବେ। ତ ଏଇଟା ତେଲ୍ ସୁର୍ସୋ ଫୁଟି ଗଲା ପରେ ନିକେ ମସଲାକେ ଭଲସେ ଭାଜ୍ମି। ମସଲା ଭାଜି ସାରିଲା ପରେ ତାପରେ ପାତଲ୍ଘଣ୍ଟା ଗୁଟେ ଦେବି, ତାପରେ ଚନା ଆଉ ଆଲୁ ଗୁଟେ ମିଶେଇଛେ, ମଟର ତରକାରୀ ଯେହେତୁ ଏ, ତ ସେଟାକେ ମିକ୍ସ କରିଦେମା। ଆଉ ଯେତ୍କି ଗ୍ରେଭି ରଖବାର୍ କଥା ରଖମା, ଆଉ ତରକାରୀଟା ଆମର ରେଡ଼ି ହେଇଯିବା। ଦେଖିପାରୁଥିବେ ଆପଣମାନେ, ଦେଖୁନ୍, ବ୍ଲଗ୍କେ କଣ୍ଟିନ୍ୟୁ କରୁନ୍। ବହୁତ ବଢ଼ିଆ ଚନାର ତରକାରୀଟା ବନଉଛେ ମୁଇଁ। ଦେଖୁନ୍ ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ, 9:30 ବି ହେଇଗଲାନ, ଆଉ ତରକାରୀ ବି ରେଡ଼ି, ରୁଟି ବି ରେଡ଼ି। ତାପରେ ଏଇଟା ଆଜି ଯେନ୍ତା ବି ହଉ ସଫା କଲେ ଯାକ ଚଲେ। ଟିକେ ସଫା କରିଦେଉଛେ। କାଲି ଗୁରୁବାର, ସକାଲୁ ପୂଜା ଏ ତ। ଦିନ ଯେତେ ବି ହେଲେ ସଫା କର୍ମି, ଘର ପୁଛବି, ତାପରେ ଭଲ୍, ଆଉ ଟିକେ ତରକାରୀ ଅଛେ, ରଖିଛେଁ। ଟିକେ ନା କରିବ, ଟିକେ। No, not at all. Indra Kant ने डॉक्टर चंद्रा की रिपोर्ट का इस्तेमाल किया है। ଆପଣମାନେ ଦେଖୁଥିବେ, ଟାଇମ୍ ବି ହେଇଯାଇଥିଲାନ, 10 ପାଖାପାଖି ହେଇଯାଇଥିଲାନ। ଆଉ ଏଇଟା ଆଜ୍ଞା ମୁଇଁ ଖାଇ ବସିଲୁନ, ଆଉ ତରକାରୀ ବହୁତ ଟେଷ୍ଟି ଥିଲା। ଆଜ୍ଞା ବୋଲୁଥିଲେ ମୁଇଁ ଭୁଜା ସାନିକିରି ଖାଇମି ବୋଲୁଥିଲେ, ତ ଭାତ ବି ମୁଇଁ ଆନିଥିଲି, ସକାଲର ଭାତ ଥିଲା, ଯେ ଭାତ ଖାଏମା ଖାଏମା, ରୁଟି ଖାଏମା ଖାଏମା, ଆଉ ଯେ ଭୁଜା ଖାଏବ ଖାଏବ ବୋଇଲେ। ତ ଏଇଟା ତରକାରୀ ଆଉ ରୁଟି ଖାଉଛୁଁ, ଆଉ ଆଜ୍ଞା ଫେର୍ ଭୁଜା ଖାଇମି ପଛେ ପହିଲେ, ତ ଭୁଜା ସେ ଖାଇଲେ, ଆଉ ମୁଇଁ ଭାତ ଦୁଇଟା ଫେର୍ ଖାଇଲି। ତ ଦେଖିପାରୁଥିବେ ଆପଣମାନେ, ଆମର୍ ଡିନରଟା ଚାଲିଛେ, ସ୍ପେସିଆଲ୍ ଡିନର। ତ ଚାଲୁନ୍, ବ୍ଲଗ୍ସରେ କଣ୍ଟିନ୍ୟୁ ରହୁନ୍। ତ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ, ଆଜ୍ଞା ଭୁଜା ଖାଇମି ବୋଇଲେ, ତ ଏଇଟା ଫିର୍ ଭୁଜା ବାହାର କଲି, ଆଉ ଭୁଜା ସାନିକିରି ଖାଇଲେ। ବେଶୀ ରୁଟିକେ ପସନ୍ଦ ନି କରନ୍, ଆଜି କେନ୍ତା ଖାଇମି ବୋଇଲେ ଯେ। ଆଉ ତାପରେ ମୁଇଁ ଭାତ ଦୁଇଟା ଖାଇଲି, ଆଜ୍ଞା ଭୁଜା ଖାଇଲେ, ଆଉ ତାପରେ ଆମର୍ ଡିନର କରସୁଁ ଆମେ, ତାପରେ କଥା ହେମା ଆପଣମାନଙ୍କର ସାଙ୍ଗେ। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଗଲାନ 10:30। ଦେଖଉଛେ ମୁଇଁ ଆପଣମାନଙ୍କୁ। ଦେଖୁନ୍, ଟାଇମ୍ ହେଇଗଲାନ 10:30, ଆଉ ମୁଇଁ କାମ୍ କବାର୍ ସବୁ ସାରିଲିନ, ଆଉ ମୁହଁ ଟିକେ ଜଷ୍ଟ ଧୋଉଥିଲି, ଆଉ ବ୍ଲଗ୍କେ ଏଣ୍ଡ କରିଦେସି ଭାବଲି, ଆଉ ବ୍ଲଗ୍କେ ଏଇଟା ଏଣ୍ଡ କରୁଛେଁ। ତ କାମ୍ କବାର୍ ସବୁ ସାରିଲିନ, ଖାଇ ପିଇ ଦେଲୁ, ଆଉ ଖରିକିନା ଧୋଇଲି ସବୁ, ଆଉ ତଲ୍ ପୁଛଲି ସବୁ, କିଚେନ୍ କ୍ଲିନିଂ କଲି। କାଲି କି ବେଲେ କାଲି ଗୁରୁବାର ଏ, ତ ଆଜ୍ ସବୁ କାମ୍ ସାରବାର୍ ପଡ଼ଲା। ତ ଦେଖୁଛେ ଆପଣଙ୍କୁ, ସବୁ ମୁଇଁ କ୍ଲିନ୍ କରି ସାରିଲିନ। ତ ଦେଖୁନ୍, ପେନ୍ ଟିକେ ରଖିଦେଇଛେ। ଆଉ ଏଇଟା ସବୁ ଆର୍ ଧୁଆ ଧୁଇ ପୁଛା ପୁଛି କଲି ସବୁ। ତ ଦେଖିପାରୁଥିବେ, କିଚେନ୍ ମୋର୍ ସଫା। ଆଉ ତାପରେ ଏଣ୍ଡ କରିଦେସିନ୍ ବୋଲି ଭାବଲି। ଆଉ ବ୍ଲଗ୍ ଦେଖୁଛନ୍ କି ନି, ବ୍ଲଗ୍ ମାନେ ଦେଖୁନ୍ ଆଉ କେନ୍ତା ଲାଗୁଛେ ଯେ ବତଉନ୍। ଆଉ ବ୍ଲଗ୍ ଯଦି ଭଲ୍ ଲାଗୁଛେ ବେଲେ ନିକେ ପ୍ଲିଜ୍ ଗୁଟେ ଲାଇକ୍ କରିଦଉନ୍, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରୁନ୍, କମେଣ୍ଟ କରୁନ୍, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍, କେହି ବି ନୂଆ ଅଛନ୍ ଚ୍ୟାନେଲ୍ରେ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ବେଲ୍ ଆଇକନ୍କେ ଦବେଇ ଦଉନ୍, ଯେନ୍ତା କି ଆର୍ ଗୁଟେ ନ୍ୟୁ ଭିଡ଼ିଓ ଆସିଲେ ଆପଣମାନଙ୍କର ନିକେ ନୋଟିଫିକେସନ୍ଟା ପହଞ୍ଚିଯିବା। ତ ମିଲମା ଫେର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଥିନ୍, ସେତ୍କି ବେଲେ ଯାକ ବିଦାୟ ଦଉନ୍। ଜୁହାର, ଜୟ ମା ସମଲେଇ, bye bye. Good night, all friends. See you tomorrow.